ମିଶନ ଶକ୍ତି ମା ମାନେ ଯେତେ ବି ଅଛନ୍, ତାଙ୍କର୍ ଲାଗି ବହୁତ ବଡ଼ ଖୁସି ଖବର ଏ। ଯେହେତୁ ମିଶନ ଶକ୍ତିକେ ନେଇକରି ଆପଣମାନେ ବହୁତ ପ୍ରକାର ଚିନ୍ତା କରୁଥିଲେ, ଯେହେତୁ ଆଗରୁ ମାନ୍ୟବର ପୂର୍ବତନ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଥିଲେ, ଆଉ ପ୍ରତ୍ୟେକ ମା ମାନଙ୍କର ହାତକେ ମଜବୁତ କରବା ଲାଗି ମିଶନ ଶକ୍ତିଟା ବାହାର କରାଗଲା ଆଜ୍ଞା। ଆଉ ଏଥର ଦେଖନ୍, ଯେନ୍ ମିଶନ ଶକ୍ତିରେ ଯେତେବେଲେ ମା ମାନକେ ଆରମ୍ଭ କରାଗଲା, ପ୍ରତ୍ୟେକ ଗାଁର ଅଙ୍ଗନବାଡ଼ି ଦିଦିମାନେ ଘର ଘର ଯାଇକରି କହିଲେ ମା ମାନକେ, ଆପଣମାନେ ନିହାତି ମିଶନ ଶକ୍ତି ଗ୍ରୁପ୍ ଗୋଟେ ତିଆରି କର ବୋଲିକରି। ମାନେ ସେ ଟାଇମ୍ରେ ମିଶନ ଶକ୍ତି ବୋଲି ନାଇଁ ଜାନତେ, 10 ଜଣିଆ ଗ୍ରୁପ୍ କର ବୋଲି କୁହାଯାଉଥିଲା ପ୍ରତ୍ୟେକ ଗାଁ ମାନକେ, ନାଇଁ ହେଲେ ତମର ରାସନ କାର୍ଡ଼ କାଟିଦେମୁ, ଗ୍ରୁପ୍ ବନାଅ ବୋଲିକରି। ସେ ଅଙ୍ଗନବାଡ଼ି ମାନେ ଯାହା ବି କହିକରି ବି ମା ମାନକେ ଯେନ୍ଟାକି ଗ୍ରୁପ୍ଟେ ବନାଲେ ଆର୍ ତାଙ୍କର ହାତକେ ଟିକେ ମଜବୁତ କଲେ। ତ ମତେ ବହୁତ ଭଲ୍ ଲାଗ୍ସି ଯେନ୍ଟାକି ମିଶନ ଶକ୍ତି। ଆଉ ମିଶନ ଶକ୍ତିରେ ଦେଖନ୍, ମା ମାନେ ଯେନ୍ଟାକି ସ୍ୱାବଲମ୍ବୀ ହେଇପାରିଛନ୍, ତାଙ୍କେ ବିଭିନ୍ନ ପ୍ରକାର ବ୍ୟାଙ୍କରୁ ଲୋନ୍ଟେ ଆଣିକରି ସେମାନେ ତାଙ୍କର ବେପାରଟା ଆଗକେ ବଢ଼େଇ ପାରୁଛନ୍। ମାନେ ସାଫ୍ ସାଫ୍ କଥା, ଆମର ନିଜରଟା ନିଜେ ସ୍ୱାବଲମ୍ବୀ ହେଇପାରୁଛନ୍। ଯେନ୍ଟାକି ଗୋଟେ କଥାରେ ଅଛେ ଆଜ୍ଞା, ଝିଅ ଜନମ ପର ଘରକୁ, ଝିଅ ଜନମ ହାଣ୍ଡି ଶାଳକୁ ବୋଲି କହୁଥିଲେ। କିନ୍ତୁ ହାଣ୍ଡି ଶାଳରୁ ଆଜି ମା ମାନେ ଯେନ୍ଟାକି ବିଦେଶ ଯାତ୍ରା ବି କରିଥିଲେ ମାନ୍ୟବର ମୁଖ୍ୟମନ୍ତ୍ରୀଙ୍କ ତରଫରୁ। ଆର୍ ସେ ଭିତରୁ ଯେନ୍ଟାକି ବହୁତ ବଡ଼ ଖୁସି ଖବର ଆଜିର ଅଛେ। ଆଉ ଆଜିର ଭିଡ଼ିଓରେ ମୁଇଁ ଆପଣକେ ଜଣାବି ଯେନ୍ଟାକି ବହୁତ ବଡ଼ ଖୁସି ଖବର ଆଏ, ଆପଣମାନେ ନିହାତି ଜାଣିଥିବା ଦରକାର। ତାର ଆଗରୁ ଯଦି ଆପଣମାନେ ଆମ ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରୁଥିବେ, ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନେଇ ଭୁଲବେ ଆଜ୍ଞା। କାଁ ଯେ ଆପଣ ବି ଯାହା ବି ସୂଚନା ପାଇବେ, ମିଶନ ଶକ୍ତି ଠାନୁ ଆରମ୍ଭ କରିକରି ବିଭିନ୍ନ ପ୍ରକାର ଯୋଜନା, ପୁରା ସଠିକ୍ ସୂଚନା, ଜେନୁଇନ୍ ନ୍ୟୁଜ୍ଟା ଆପଣମାନେ ଦେଖବାର୍ ଲାଗି ପାଇପାରବେ ଆଜ୍ଞା। ଦେଖନ୍, ଆମେ ଯଦି ମିଶନ ଶକ୍ତି ମା ମାନଙ୍କର ଯଦି ଲୋନ୍ ଆକାରରେ ଯଦି ଆମେ ଆଲୋଚନା କର୍ମା, ଆପଣକେ 10 ଜଣର ନିହାତି କମିଟି ଦରକାର। ଆର୍ ଆପଣମାନେ ବ୍ୟାଙ୍କରୁ ଲୋନ୍ ଆଣବାର୍ ଲାଗି ହେଲେ ଆପଣକେ 10 ଜଣ ଏଲିଜିବଲ୍ ଥିବା ଦରକାର ଏ। ସବୁଠାରୁ ବେଷ୍ଟ ଗ୍ରୁପ୍ ଲୋନ୍ ଆପଣଙ୍କର ମିଶନ ଶକ୍ତି ଲୋନ୍ ଆଜ୍ଞା। କାଁ ଯେ ଗ୍ରୁପ୍ ଲୋନ୍ ଯଦି ଆଜିକାଲି ଆପଣ ଜାଣିଥିବେ, ଗାଁ ମାନକେ ଯେନ୍ ପ୍ରାଇଭେଟ୍ କମ୍ପାନୀ ସଂସ୍ଥା ଆସିକରି ଲୋନ୍ ଦଉଛନ୍, ସେ ଲୋନ୍ ଅପେକ୍ଷା ଗ୍ରୁପ୍ ଲୋନ୍ଟା ବହୁତ ବଢ଼ିଆ। ମାନେ ଇ ଗ୍ରୁପ୍ ଲୋନ୍ କଥା କହୁଛେ ମୁଇଁ, ଯେଟା ଆପଣ ମିଶନ ଶକ୍ତି କଥା ମୁଇଁ ଆପଣ କହୁଛେ, ବାକି କଥା ନାଇଁ କହେବା। ଆଉ ମିଶନ ଶକ୍ତିର ଯେତେ ବି ମା ମାନେ ଅଛନ୍, ତାଙ୍କୁ କମ୍ ପରସେଣ୍ଟ ଇଣ୍ଟରେଷ୍ଟ, ମାନେ ଇଣ୍ଟରେଷ୍ଟ ନାଇଁ ଥିଲା ସହ ସମାନ, ଯେନ୍ଟାକି 1% ଇଣ୍ଟରେଷ୍ଟ ପତେ ସେମାନକେ ତାଙ୍କର ବେପାର କରବା ଲାଗି ପଇସାଟା 2 ଲାଖ୍ରୁ ଆପଣ 10 ଲାଖ୍ ପତେ ଲୋନ୍ଟା ପାଇପାରୁଛନ୍, ଯେନ୍ଟାକି ବ୍ୟାଙ୍କରେ କମ୍ ସମୟ ଭିତରେ ଆପଣଙ୍କର। ସେଥିଲାଗି ଆପଣଙ୍କର ସଭାପତି ଆଉ ସେକ୍ରେଟାରୀ ଦୁଇ ଜଣ ରହୁଛନ୍। ଏ ଦୁଇ ଜଣ ଥିଲା ପରେ ବି ଆପଣଙ୍କର କାମଟା ହେଇପାରୁଛେ, ଯେନ୍ଟାକି ଆପଣ 10-15 ମିନିଟ୍ ଭିତରେ ଆପଣ ନିଜର ପରିବାରକେ ଚଲାଲା ପିରିୟଡ଼ରେ ଆପଣ ଚଲେଇ କରି ବି ନିଜେ ଆରାମସେ ନିଜର ଟାଇମ୍ ଦେଖିକରି ଆପଣ ନିଜର ଦୁଇ ପଇସା ବ୍ୟବହାର କରିପାରୁଛନ୍। ଯେନ୍ଟାକି ଆମେ ଉଦାହରଣ ସ୍ୱରୂପ ଦେଖମା, ମା ମାନେ ଆଜିକାଲି ମିଶନ ଶକ୍ତିରେ ମା ମାନେ ଯେନ୍ଟାକି ବିଭିନ୍ନ ପ୍ରକାର ପୋଖରୀରେ ମାଛ୍ ଛାଡ଼ୁଛନ୍, ତାର୍ ସଙ୍ଗେ ସଙ୍ଗେ ଛତୁଆ ଗୁଣ୍ଡର ପ୍ରସ୍ତୁତ କରୁଛନ୍, ଧୂପକାଠିର ପ୍ରସ୍ତୁତ କରୁଛନ୍, ଛତି ଚାଷ କରୁଛନ୍, ଏନ୍ତା ବିଭିନ୍ନ ପ୍ରକାର ସାମଗ୍ରୀ ସେମାନେ ବାହାର କରି କରି ଯେନ୍ଟାକି ଦୁଇ ପଇସା ସ୍ୱାବଲମ୍ବୀ କରିପାରୁଛନ୍, ତାଙ୍କର ଛୁଆମାନଙ୍କର ଲାଗି ଟ୍ୟୁସନ୍ ଫି ଠାନୁ ଆରମ୍ଭ କରି ବିଭିନ୍ନ ପ୍ରକାର ପଇସାଟା ବାହାର କରିପାରୁଛନ୍ ଆଜ୍ଞା। ତ ଏବେ ଆମେ ଆସନ୍ ମେନ୍ ଟପିକ୍ ଉପରେ ଆଲୋଚନା କର୍ମା। ଆପଣମାନେ ଦେଖିପାରୁଥିବେ missionshakti.odisha.gov.in, ଇ ପୋର୍ଟାଲରେ ଯେତେବେଲେ ଆମେ ଆସିଯାଉଛୁଁ, ତ ସେତେବେଲେ ଦେଖନ୍, ଆଗରୁ ଯେନ୍ଟାକି ଆମର ମାନ୍ୟବର ମୁଖ୍ୟମନ୍ତ୍ରୀ, ପୂର୍ବତନ ମୁଖ୍ୟମନ୍ତ୍ରୀ ଥିଲେ ଯାହାକି ନବୀନ ପଟ୍ଟନାୟକ, ଏଥର ଅଛନ୍ ଶ୍ରୀ ମୋହନ ଚରଣ ମାଝୀ, ହନରେବଲ୍ ଚିଫ୍ ମିନିଷ୍ଟର। ଆପଣଙ୍କର ସ୍କ୍ରିନ୍ର ସାମ୍ନା ଦେଖିପାରୁଥିବେ। ଆଉ ବହୁତ ସାରା ୟୁଟ୍ୟୁବରେ ଭାଇମାନେ ବି ଏବେ ଚିନ୍ତାରେ ପଡ଼ିଥିଲେ ଏବଂ ମା ମାନେ ବି ଚିନ୍ତା ପଡ଼ିଥିଲେ, ଆମର ମିଶନ ଶକ୍ତି ବନ୍ଦ ହେବା କେଁ ବୋଲିକରି। କିନ୍ତୁ ଇନେ ସାଫ୍ ସାଫ୍ କଥା କହିଦଉଛେ ମୁଇଁ ଆପଣକେ, ମିଶନ ଶକ୍ତି କେବେ ବି ବନ୍ଦ ନାଇଁ ହୁଏ। କାଁ ଯେ ନା ମିଶନ ଶକ୍ତି ଲାଗି ସେପାରେଟ୍ ଗୁଟେ ମନ୍ତ୍ରୀ ରଖାଯାଇଛେ, ଆର୍ ମିଶନ ଶକ୍ତି ଲାଗି ଗୁଟେ ସେପାରେଟ୍ ଅଫିସ୍ ଅଛେ। ଯଦି ବି ଆପଣଙ୍କର ମିଶନ ଶକ୍ତି ଯଦି ବନ୍ଦ ହେଇଯିବା ବୋଇଲେ ଆଜ୍ଞା, ଆପଣକେ ବି କୌଣସି ଅସୁବିଧା ନାଇଁ ହୁଏ। କାଁ ଯେ ଯେହେତୁ ଆପଣ 10ଟା ଜଣ କମିଟି ନେଇକରି ଗଠନ କରିଛନ୍, ଆର୍ ଆପଣଙ୍କର 10ଟା କମିଟି ନେଇକରି ଆପଣ ଯେକୌଣସି ଏନି ମୋମେଣ୍ଟ, ଏନି ଟାଇମ୍ରେ ଆପଣ ବ୍ୟାଙ୍କରୁ ଲୋନ୍ ନେଇପାରବେ। ତ ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା, ଆମର ମିଶନ ଶକ୍ତି କାଣା ସତେ କାଣା ବନ୍ଦ ହେଇଯିବା? ନାଇଁ, ଆପଣଙ୍କର ମିଶନ ଶକ୍ତି କେବେ ବନ୍ଦ ନାଇଁ ହୁଏ ଆଜ୍ଞା। ଯେହେତୁ ନୂଆ ସରକାର ଆସିଛନ୍, ମିନ୍ସ କି ମାନ୍ୟବର ମୋହନ ଚରଣ ମାଝୀ, ଯେନ୍ଟାକି ଆମର ଓଡ଼ିଶାର CM, ତ ତେଣୁକରି ଆପଣମାନେ କୌଣସି ମିଶନ ଶକ୍ତିରେ ଯାହା ଯାହା ବେନିଫିଟ୍ ପାଉଥିଲେ, ସେ ସେ ବେନିଫିଟ୍ ଆପଣମାନେ ପାଇବେ। ତାଠାନୁ ଆର୍ ବେଟର୍ ଇଥର ଆପଣମାନେ ବେନିଫିଟ୍ ପାଇବେ। କେନ୍ତା ନା ଯେହେତୁ ଆପଣଙ୍କର ମା ମାନଙ୍କର ଲାଗି ବେଷ୍ଟ ଯେହେତୁ ଆମର ମିଶନ ଶକ୍ତି ରହିଛେ, ଆଉ ଇ ମିଶନ ଶକ୍ତିକେ ସ୍କିମ୍କେ କିଏ ବି ଇ ଜାଗାରେ ବନ୍ଦ ନାଇଁ କରିପାରେ। କାଁ ଯେ ନା ଏଥିର୍ ଲାଗି ସେପାରେଟ୍ ଅଫିସ୍ ଅଛେ, ଆଉ ମା ମାନେ ଯେନ୍ଟାକି ସ୍ୱାବଲମ୍ବୀ ହେଇପାରିଛନ୍, ତାଙ୍କର ପରିବାରକେ ସେମାନେ ପାଳନ ପୋଷଣ ଆରାମସେ ଦୁଇ ପଇସା ରୋଜଗାର କରି କରି ତାଙ୍କର ଆର୍ଥିକ ସହାୟତା ସେମାନେ ନିଜଟା ନିଜେ ପଇସାଟା ବାହାର କରିପାରୁଛନ୍। ଆଉ ଆପଣମାନେ ଦେଖିପାରୁଥିବେ, ଯଦି ବି ମିଶନ ଶକ୍ତି ବନ୍ଦ ହେବା ବୋଲି ବହୁତ ସାରା ଲୋକଙ୍କର ଚିନ୍ତା ରହୁଥିଲା, ଯଦି ବନ୍ଦ ହେତା ବୋଇଲେ ମାନ୍ୟବର ମୁଖ୍ୟମନ୍ତ୍ରୀର ଫଟୋ ଇ ଜାଗାରେ ଟୋଟାଲ୍ ନାଇଁ ଲାଗେ। କିନ୍ତୁ ଦେଖନ୍, ମିଶନ ଶକ୍ତି କେବେ ବି ବନ୍ଦ ନାଇଁ ହୁଏ। ଇନେ ଯେନ୍ ଯେନ୍ କେନ୍ କେନ୍ ବେନିଫିଟ୍ ମାନେ ପାଇପାରବେ ନା, ଆଗରୁ ଯେନ୍ଟା ଆପଣ ବ୍ୟାଙ୍କରୁ ଲୋନ୍ ନଉଥିଲେ, ଛତି ଚାଷ ଲାଗି, ବିଭିନ୍ନ ପ୍ରକାର ଫୁଲ୍ ଚାଷ, ପନିପରିବା ଚାଷ, ବିଭିନ୍ନ ପ୍ରକାର ଯୋଜନା ଆପଣମାନେ ଯାହାକି ଆପଣଙ୍କର ଉପରେ ଡିପେଣ୍ଡ କଲା, ଆପଣ ଯେନ୍ କୌଣସି ସ୍କିମ୍ ଲାଗି ବି ଆପଣ ଲୋନ୍ ଆଣୁଥିଲେ, ସେ ସବୁ ସୁବିଧା ମାନେ ଆପଣମାନେ ଆରାମରେ ଇଜିଲି ପାଇପାରବେ। ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା CRPF ଯେନ୍ମାନେ ଗାଁ ଅଛନ୍, ସେମାନଙ୍କର କେନ୍ତା ହେବା? ତାଙ୍କର ଲାଗି କୌଣସି ଅପଡେଟ୍ ନାଇଁ ଆଇବା। କିନ୍ତୁ ଯେତ୍କି ମୁଇଁ ଷ୍ଟଡି କରି ସାରିଛେଁ, ଯେତ୍କି ମୁଇଁ ବୁଝିଛେଁ, କିନ୍ତୁ କିଏ ବି ଇ ଜାଗାରେ ନାଇଁ କଟନ୍ ବୋଲି ଯାହାକି ସୂଚନା ମିଲୁଛେ। ତ ଆଗକେ ହିଁ ଜଣା ପଡ଼ବା ଯେ ସେମାନେ କଟବେ କି ନାଇଁ କଟବେ, ସେଟା ତାଙ୍କର ଉପରେ ଡିପେଣ୍ଡ କଲା। କିନ୍ତୁ ମୁଇଁ ଏତ୍କି ଆପଣକେ ଗ୍ୟାରେଣ୍ଟି ଦେଇକରି କହୁଛେଁ, ମା ମାନେ ଯେନ୍ଟାକି ଇନେ ବହୁତ ବେନିଫିଟ୍ ପାଇବେ, ଯେନ୍ଟାକି ମିଶନ ଶକ୍ତିରେ ଆଜ୍ଞା। ଯେନ୍ତା ଆମେ ଦେଖମା, ଆମର PM କିଷାନ ଯୋଜନା ଯେନ୍ତା ଚାଷୀ ଭାଇମାନେ ପଇସା ପାଉଛନ୍, ଠିକ୍ ଇ ଭଳିଆ ମିଶନ ଶକ୍ତିରେ ଚାଷୀ ଭାଇମାନେ ଦିଦି ଯୋଜନାରେ ବି ଆପଣମାନେ ପାଇପାରବେ। ତାପରେ ରହେଲା ଆପଣ ସୁଭଦ୍ରା ଯୋଜନା ଯେନ୍ତା ବେନିଫିଟ୍ ପାଉଛନ୍, ଠିକ୍ ସେ ଭଳିଆ ମିଶନ ଶକ୍ତିରେ ବି ଆପଣମାନେ ବିଭିନ୍ନ ପ୍ରକାର ଯୋଜନାର ଆପଣ ସହାୟତା ମୂଲ୍ୟ ରାଶି ଆପଣମାନେ ଆରାମସେ ବ୍ୟାଙ୍କରେ ସିଧାସଳଖ ମାଧ୍ୟମରେ ପାଇପାରବେ। ଏମିତି ଗୋଟେ ଆପଣମାନେ ଦେଖିପାରୁଥିବେ, ଆମର ଲେଖା ହଉଛେ ଲାଖପତି ଦିଦି ଆଜ୍ଞା। ଆପଣମାନେ ସ୍କ୍ରିନ୍ରେ ଦେଖିପାରୁଥିବେ, ଲାଖ ଏମ୍ପ୍ଲୟର୍ଡ ଓମେନ୍ ରହୁଛେ, ଯେନ୍ଟାକି ମା ମାନଙ୍କର ଲାଗି ଇ ସବୁ ସ୍କିମ୍ର ବେନିଫିଟ୍ ଯେନ୍ଟାକି ସରକାର କରିଛନ୍। ତ ସେଥିଲାଗି ଆପଣମାନେ କିଛି ଟେନସନ୍ ନେବାକେ ନାଇଁ ପଡ଼େ। ଯାହା ଯାହା ଆଗକେ ଯେନ୍ତା ଆପଣମାନେ ଲୋନ୍ ଆଣୁଥିଲେ, ଇଥର ହେନ୍ତା ଲୋନ୍ଟା ପାଇପାରବେ। କିନ୍ତୁ ଏତ୍କି ଡିଫରେଣ୍ଟ ରହିପାରେ, ହୁଏତ ଆପଣକେ ଲୋନ୍ଟା ସରକାରଟା ଆପଣଙ୍କୁ ଅଧିକା ଲୋନ୍ ଆଣଲା ପରେ ଛାଡ଼ ବି କରିଦେଇ ପାରନ୍, କୌଣସି ବଡ଼ କଥା ନାଇଁ ସେ। କିନ୍ତୁ ଛାଡ଼ ହେବା ନାଇଁ ହେବା, କିନ୍ତୁ ସେଟା ମାର ଅଲଗା କଥା ହେ। କିନ୍ତୁ ଆପଣମାନେ ଯେନ୍ ଲୋନ୍ଟା ଆଣୁଥିଲେ ବ୍ୟାଙ୍କରୁ, ଆଗରୁ ଯେନ୍ତା ଲୋନ୍ ଆଣୁଥିଲେ, ଆପଣ ଏବେ ବି ହେନ୍ତା ଲୋନ୍ଟା ଆଣବେ। ଯେନ୍ତା ଆଜ୍ଞା ଆପଣଙ୍କୁ ମୁଇଁ କଥା ଗୋଟେ ଧରି ଦଉଛେଁ, ଆମେ କାଣା ଆଜି ଡେଟ୍ରେ ମୋବାଇଲ୍ ନାଇଁ ଧରଲେ କାଣା ବଞ୍ଚି ନାଇଁ ପାରୁ କେଁ? ପାରମୁ। କିନ୍ତୁ ଠିକ୍ ସେ ଭଳିଆ ମିଶନ ଶକ୍ତିର ମା ମାନଙ୍କର ଲାଗି ହୁଏତ ଲୋନ୍ଟା ଛାଡ଼ ହେବା କି ନାଇଁ ହେବା, ସେଟା ଅଲଗା ଡିପେଣ୍ଡ କଥା ହେ। କିନ୍ତୁ ଆପଣମାନେ 90% ବ୍ୟାଙ୍କରେ ଆପଣମାନେ ଲୋନ୍ଟା ପାଇବେ। କାଁ ଯେ ନା ଆପଣ ଯଦି ଟାଇମଲି ଯଦି ବ୍ୟାଙ୍କରେ ଯେତେବେଲେ ଯେତେ ବି ମିଶନ ଶକ୍ତି ମା ମାନେ ଅଛନ୍, ସମସ୍ତେ ଆପଣ time to time, day to date ଯଦି ଆପଣମାନେ ବ୍ୟାଙ୍କର ଲୋନ୍ଟା ଯଦି କର୍ଜ ଆକାରେ ଟାଇମ୍ ଟୁ ଟାଇମ୍ ଯଦି ସୁଝୁଛନ୍ ବୋଲେ, ଆପଣକେ ନେକ୍ସଟ ଟାଇମ୍ରେ ଲୋନ୍ ଆଣବା ଲାଗି ବହୁତ ସହାୟକ ହେଇପାରବା। ଆଉ ସେଥିଲାଗି ଆପଣକେ କୌଣସି ଟେନସନ୍ ନେବା ନାଇଁ ନା। ଯେହେତୁ ନୂଆ ସରକାର ବି ଆସିଛନ୍, ଆପଣଙ୍କର ଚିନ୍ତା ଥିଲା ଯେ ଆମର ମିଶନ ଶକ୍ତି ବନ୍ଦ ହେଇଯିବା ବୋଲିକରି। ଇ ଜାଗାରେ ଆପଣ କୌଣସି ଜାଗାରେ ବନ୍ଦ ନାଇଁ ହୁଏ, ଯେହେତୁ ଇଟା ହଉଛେ ଓଡ଼ିଶା ସରକାରର ଯୋଜନା ଏ। ଯେନ୍ ସରକାର ଆସିଲେ ବି ଆପଣଙ୍କ ମିଶନ ଶକ୍ତି ଚଲାବା। ଆପଣଙ୍କର ଡାଉଟ୍ ଯଦି ଲାଗୁଛେ ବୋଲେ ମୁଇଁ ଆପଣଙ୍କ ପେପର ବି ଦେଖେଇ ଦଉଛେ, ଆପଣ ଦେଖିଲା ପରେ ଆପଣ ଡାଉଟ୍ ବି କ୍ଲିୟର ହେଇଯିବ। ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ଆମର OTV ତରଫରୁ ଯେନ୍ଟା 17 ଜୁନ୍ 2024ରେ ଯେନ୍ଟା ନ୍ୟୁଜ୍ ପେପର ବି ଆସିଥିଲେ, ପଲିଟିକ୍ସରେ ପଶିବନି ଏସ୍ଏଚଜି, ରାଜ୍ୟରେ ବନ୍ଦ ହେବନି ବରଂ ଦୌଡ଼ିବ ମିଶନ ଶକ୍ତି ବୋଲି ଯେନ୍ଟାକି ମେନସନ୍ କରାହେଇଛେ। ବନ୍ଦ ହେବନି ବରଂ ଦୌଡ଼ିବ ମିଶନ ଶକ୍ତି। ବଦଳରେ ମିଶନ ଶକ୍ତି କାୟାକଳ୍ପ, ଭୋଟ ବ୍ୟାଙ୍କରେ ଗଣା ହେବନି ମିଶନ ଶକ୍ତି ମହିଳା। ରାଜନୀତିରେ ବି ପଶିବେନି ଏସ୍ଏଚଜି ସଦସ୍ୟ। ଯଦି ସାଫ ସାଫ କଥା ହେମୁ, ତେବେ ତାହେଲେ ଆଜ୍ଞା ଆପଣ ଯେନ୍ ମିଶନ ଶକ୍ତି ଅଛେ, ଇ ମିଶନ ଶକ୍ତିକେ କୌଣସି ପଲିଟିକ୍ସ ବାଲେ କିଛି କରି ନାଇଁ ପାରନ୍। ତ ତେଣୁକରି ଆପଣମାନେ ଅଚିନ୍ତା ବେଫିକର ହେଇକରି ରହବାକେ ପଡ଼ବା। ଆର୍ ତାର୍ ସଙ୍ଗେ ସଙ୍ଗେ ଯେତ୍କି ଆପଣମାନେ ଯେନ୍ ଯେନ୍ ଲୋନ୍ ମାନେ ପାଉଥିଲେ, ସେ ସେ ଲୋନ୍ର ସୁବିଧା ଆପଣମାନେ ଅଚିନ୍ତା ହେଇକରି ଆପଣମାନେ ଲୋନ୍ଟା ବି ପାଇପାରବେ। ସେଥିଲାଗି ଆପଣମାନେ ଧୈର୍ଯ୍ୟ ସହିତ ରହନ୍, ଆପଣଙ୍କର ଏଇ ଜାଗାରେ କୌଣସି ଟେନସନ୍ ନେବାକେ ନାଇଁ ପଡ଼େ। ଯଦି ଦେଖୁଥିବେ ଆମର ଚ୍ୟାନେଲ୍କେ ବୋଲେ ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥନ୍। ଆପଣ ପାଖରେ ଟାଇମ୍ ଥିବା ବେଲେ ଆପଣଙ୍କର ସାଙ୍ଗସାଥିମାନକେ ବି ସେୟାର କରିଦିଅନ୍, ସେମାନେ ବି ଭିଡ଼ିଓ ଦେଖିଲା ପରେ ସବୁ କିଛି ଜାଣିପାରବେ ଆଜ୍ଞା।